ସମ୍ବଲପୁରୀ ଶାଢ଼ୀକେ ସ୍ୱାଗତ। ଇଟା ଅଗଷ୍ଟ 1 ତାରିଖ ଆମର୍ ସମ୍ବଲପୁରୀ ଡେ, ବହିଦାର ଆଜ୍ଞାଙ୍କର ଜନ୍ମଦିନରେ ଯେନ୍ ପାଲୁଛାଁ, ଇଟା ଅର୍ଡ଼ର ହେଇଛେ, ସମ୍ବଲପୁରୀ ଶାଢ଼ୀ ଯିବା। ଇଟା ଗୁଟେ ସୁନ୍ଦରଗଡ଼ ଯିବା। ଦେଖୁନ୍ ଡିଜାଇନଟା, ସପ୍ତାପଟ ଡିଜାଇନ, ସିଙ୍ଗଲ ଧଡ଼ିରେ କାମ ହେଇଛେ। ଇଟା ସୁନ୍ଦରଗଡ଼ ପଠାମି। ଆଜି ତାର ପ୍ୟାକିଂ ଅଛେ, ସୋମବାର ଦିନ ପୋଷ୍ଟ ଅଫିସରେ ଦେମି। ଇଟା ଆଉ ଗୁଟେ ଯିବା ରାଉରକେଲା ସେକ୍ଟର 9କେ। ଇଟା ବି ସମ୍ବଲପୁରୀ ଡେ ଲାଗି ଯିବା। ଇଟା ପଠାମି ଭୁବନେଶ୍ୱର, ଶୈଳେଶ୍ରୀ ବିହାର। ଇଟା ଯାଉଛେ ସମ୍ବଲପୁରୀ ଶାଢ଼ୀ। ଦେଖୁନ୍ ଡିଜାଇନ ମାନେ। ଆପଣଙ୍କୁ ବି ଦରକାର ହେଲେ ମତେ କଣ୍ଟାକ୍ଟ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଶାଢ଼ୀ ମାନେ ଦେଖବେ। ଧନ୍ୟବାଦ, ଜୁହାର।